ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ମୁଇଁ ଆଜି ଦେଖ ଆପଣଙ୍କୁ କାହିଁ ଆନିଛେଁ, ଆମର୍ ଖେତ୍କେ ଆଜି ବୁଲି ଯିମା। ଦେଖୁନ୍, ଇଟା ଖେତ୍କେ ଆସିଛେଁ। ଖେତ୍କେ ପଲେଇ ଆସ୍ଲି ଆରୁ ଇଟା ଆପଣଙ୍କୁ କହେଲି। ଇଟା ଆମର୍ ଗାଈମାନେ ଚରୁଛନ୍ ହେଟା, ଆରୁ ଆମର୍ ଘର୍ ଆଜ୍ଞା ହେଟା ଗାଈମାନକେ ଇଆଡ଼େ ସିଆଡ଼େ ହେଇଛନ୍ ଯେ ଟିକେ ବାନ୍ଧି ଦେବାର୍ ଲାଗି ହେଟା କରୁଛନ୍। ଇଟା ଦେଖୁନ୍, ସେ ବାଛୁରୀ ମତେ ପାଖ୍କେ ଇଟା ପଲେଇ ଆସିଛେ, ମୁଇଁ ଆଜି ଖେତ୍କେ ଯାଇଛେଁ ଯେ। ଘରର୍ ଲୋକକେ ଖେତେ ଖଲା ଦେଖିଲେ ଚିହ୍ନଲା ଏନ୍ତା ଲାଗଲେ ବାଛୁରୀମାନେ ତ ପାଖ୍କେ ପଲେଇ ଆସ୍ବେ ଏକା। ଦେଖୁନ୍, ପଲେଇ ଯାଇଛେ। ଚାଲୁନ୍, ଆଜି ମୁଇଁ କାହିଁ ଆସିଛେଁ ଆପଣଙ୍କୁ ବତଉଛେଁ। ଦେଖୁନ୍, ଇଟା ହଉଛେ ଭାଜର୍ ଶାଗ୍ ତୁଲି ଆସିଛେଁ। ଇଟା କଅଁଲି କଅଁଲି ପତର୍ ସବୁ ତୁଲୁଛେଁ। ଇଟା ବହୁତ୍ ହେଇଛେ ପୁରା ପିକଲି। ଇଟା ଦେଖୁନ୍, ତାର୍ ମଞ୍ଜି ଇଟା। ଇ ମଞ୍ଜି ଇଟା କଷି ହେଇଛେ। ତାପରେ ମଞ୍ଜି ପଛେକା ଫେର୍ ଇଟା ଟିକେ ହଲଦିଆ ହେଇକରି ଆପଣଙ୍କୁ ଦେଖାମି ମଞ୍ଜି। ସେ ମଞ୍ଜିରୁ ଗଛ୍ ଫେର୍ ଇଟା ହେସି। କେତନି କେତେ ଇଟା ବୁଟାମାନେ ହେଇଛେ। କଅଁଲି କଅଁଲିଟା ଟିପି ଟିପି ଆମେ ଛୋଟ୍ ଛୋଟ୍ଟା ତୁଲସନ୍। ଇତାର୍ ଟେଷ୍ଟ ବହୁତ୍ ବଢ଼ିଆ ଲାଗ୍ସି। ଭାଜି କରି ବି ଆପଣଙ୍କୁ ମୁଇଁ ଭିଡ଼ିଓରେ ଦେଖେଇଥିଲି। ଆଗର ଭିଡ଼ିଓ ନି ଦେଖି ବେଲେ ଦେଖି ପକାବେ, ସେଥିରେ ଯେ ଅଛେ। ଆଜି ଘରେ ସବୁଦିନ ଖାଇବାର ଅପେକ୍ଷା ଆଜି ଖେତେ ବି ଖାଏମୁ ବୋଲି ଇଟା ଆମର୍ ଆଜ୍ଞା ସାଙ୍ଗେ ସିଙ୍ଗଡ଼ା ଭୁଜା ଇଟା ଆନିଥିଲି। ଇଟା ଖେତେ ଆଜି ଖାଏମା ବୋଲିକରି। ସେ ସବୁବେଲେ ଖେତୁ ଯାଇକରି ଖେତ୍କେ ଟିକେ ସକାଲେ ଆଏସନ୍, ତାପରେ ଘରକେ ଗଲେ ଖାଏସନ୍। ମୁଇଁ କାଁ ବୋଇଲି, ବହୁତ୍ ଦିନୁ ଆଜି ଖେତ୍କେ ନି ଯିବାର୍ ତାଲି, ଧାନ୍ ଧୁନି କଟା ବି ସରିଗଲା, ଯାଇ ନି ପାରଲି ବୋଇଲି, ଇଟା ଯାଇଛେଁ। ଏଟା ଦୁଇ ଜଣ ଖେତେ ଖାଏଲୁ। ଦେଖୁନ୍ ଇଟା, ତାପରେ ହେତ୍କି ଚାଲ୍ ତତେ ବହୁତ୍ ଦିନୁ ନି ଯିବାର୍, ଜୋର୍ ଆଡ଼େ ବୁଲି ଯିମା ଚାଲ୍ ବୋଇଲେ। ହେଟା ମତେ ସବୁଆଡ଼େ ବୁଲାଲେ, ଆପଣଙ୍କୁ ଦେଖଉଛେଁ ଦେଖୁନ୍। ଇଟା ଆମର୍ ହଉଛେ ବଡ଼ ଜୋର୍, ଯେନ୍ ଆପଣଙ୍କୁ ଦେଖାଲି। ଇଟା ଯେନ୍ ନି ଦେଖିଲେ ଏଛେନ୍ ସିଧା ଗୁଟେ ବରଗଛଟେ, ହେ ବରଗଛରେ ଦେବତା ଅଛେ ହେନ୍ତା ବୋଲି କହେସନ୍ ସମସ୍ତେ, ଆରୁ ସତେ ବି ଅଛେ। ଆଗର ବୁଢ଼ାମାନେ ବି କହେସନ୍ ଆର୍ ଏବେ ବି କହେସନ୍। ଇଟା ଦେଖୁନ୍, ସେ ଜୋର୍କେ ଏବେ କିଏ ଗାଧି ଗୁଧା ବି ନି ଆବାର୍, ଏଟା ଖାଲି ବେଲ୍ ଦୁହାରବାର୍ ଟ୍ରାକ୍ଟର ଚିହ୍ନା ମାନେ ଅଛେ। ଆଉ ଇଟା ପାଖେ ଇଟା ଜାମ୍ ଗଛଟେ ଅଛେ। ଆଉ ଇଟା ଦେବତା ଭୂତ୍ ନିନ ବୋଲି ଭାବବାରଟା ଗୁଟେ ଖରାପ୍ କଥା ଏ ନି, ସେ ଅଛନ୍। ହେଟା ହେନ ଲାଲ୍ ଶାଢ଼ୀ ପିନ୍ଧିକରି ରାତି ବାହାରସି ପରେ ହେନ୍ତା ବୋଲସନ୍। ଆମର୍ ଇନ ସମସ୍ତେ ହେନ୍ତା ବୋଲସନ୍। ଆଉ ରାତିର୍ ବେଲି କିଏ ନି ଯାନ୍, ଆଉ ଦିନ୍ ବେଲି ବି କିଏ ନି ଯାନ୍। ମୁଇଁ ତ ହେତା ପାଖ୍କେ ଯିମି ବୋଇଲି ଯେ ମତେ ଗେଲ୍ ଦେଲେ, ନାଇଁ, ନାଇଁ, ହିଆଡ଼େ କାହିଁ ଯିବୁ ବୋଇଲେ, ଇଟା ମନା କଲେ। ଇଟା ଜାମ୍ ଗଛ୍ ତଲେ, ଇଟା ଜାମ୍ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଆମର୍ ଜାମ୍ ଗଛ୍ ଅଛି, ସବୁ ଖେତେ ସବୁ ଗଛ୍ ଅଛି, ହେଲେ ଟିକେ ଦୁରିଆ ଅଛି, ହେଥିର୍ ଲାଗି ହିଆଡ଼େ ନି ଯାଉଁ। ଇଟା ବଡ଼ଜୋର୍ ବୋଲସନ୍ ହେଟାକେ। ଆରୁ ପହେଲା ଯେନ୍ ଆମେ ଖାଉଥିଲୁଁ, ଯେନ୍ ଆମର୍ ଖେତ୍ ପାଖେ, ହେଟା ସାନ୍ ଜୋର୍। ଆମର୍ ହେନ ଦୁଇଟା ଜୋର୍ ଅଛେ। ବଡ଼ଜୋର୍ ଯେନ୍ଟା ଯେ ହେନ ସେ ମରିମୁରା ଗଲେ ସମସ୍ତେ ହେଟା ପୁଡ଼ାପୁଡ଼ି କରସନ୍। ଇଟା ପଲେଇ ଆସ୍ଲୁଁ ଆମର୍ ଖେତ୍ ପାଖ୍କେ ପୁରା ହିଆଡ଼େ ବୁଲି ବୁଲା କରି। ମତେ ଗାଏଲ୍ ଦେଲେ, ବେଶୀ ବେଲ୍ ନି ରହୁନ, ଚାଲ୍ ବୋଇଲେ, ଇଟା ପଲେଇ ଆସ୍ଲୁଁ। ଆପଣଙ୍କୁ ଇଟା ଟୋଲ୍ ତୁଲମି ଦେଖୁନ୍, ଇଟା ଟୋଲ୍ ଗଛ୍ ଇଟା। ଇଟା ଟୋଲ୍ ତୁଲମି, ଟୋଲ୍ ଦୁଇଟା ବି ତୁଲସି, ବହୁତ୍ ଦିନୁ ନି ନେବାର୍ ଘରକେ ବୋଇଲି, ଟୋଲ୍ ଭାଜବାର୍ ଲାଗି। ଇଟା ଟୋଲ୍ ଦୁଇଟା ତୁଲୁଛେଁ। ବହୁତ୍ଟେ ପୁରା ଉପରେ ଉପରେ ଅଛେ, ତଲୁ ତଲୁ ଟିକେ ଲପେ ଲପେ ଇଟା ଆଜ୍ଞା ତୁଲି ଦଉଛନ୍। ତାପରେ ଇଟା ସବୁ ତୁଲି ତୁଲା ସାରଲୁ, ଅଥା ହେଇକରି ଆମର୍ ଖେତ୍ ପାଖେ ଯେନ ସିଙ୍ଗଡ଼ା ଖାଉଥିଲୁ ଭୁଜା, ସେ ଜାଗାକେ ପଲେଇ ଆସ୍ଲୁ। ଆମର୍ ସେ ବୋରିଂରେ ମୁହଁ ମୁହାଁ ଟିକେ ଇଟା ଧୁଇଲି, ଆର୍ ଗୋଡ଼୍ ଗୁଡ଼ା ଧୁଇଲି। ଆଜ୍ଞା ବି ଇଟା ମୁହଁ କାନ୍ ଧୁଇଲେ। ପୁରା ଯାଇକରି ପୁରା ଅଥା ଲାଗ୍ସି, କେଭେ ଚାଲି ଚାଲି ନି ଯିବାର୍ଟା ଟିକେ ଅଥା ଲାଗ୍ସି, ହେଥିର୍ ଲାଗି ମୁଇଁ ଖେତ୍ ଆଡ଼େ ନି ଯାଏଁ, ଗାଏଲ୍ ଦେସନ୍, ହେଥିର୍ ଲାଗି ଖେତ୍ ଖଲା କେଭେ ନି ଯାଉ ବୋଲି। ଇଟା ଭାଜର୍ ଶାଗ୍ ଆରୁ ଇଟାକେ ସବୁ ଧୁଇ ଧୁଆ ଦେଲି ଆର୍ ଆନ୍ଲି ଘରକେ। ଇଟା ଦେଖୁନ୍, ଇଟା ଶାଗ୍କେ ଧୁଇ ଧୁଆ କରି ଖେତୁ ସିଧା ଧରି ନେଇଥିଲି ନ, ସବୁକେ ଧୁଇ ଧୁଆ ଦେଇଥିଲି। ଇଟା ଚାଉଲ୍ ଟିକେ ବୁତରେଇ କରି ଯାଇଥିଲି, ଶାଗ୍ ଆନ୍ମି ବୋଲି ତ ଯାଇନଥିଲି, ହେନ୍ତା ବୋଲି ତ ଯାଇଥିଲି ଏକା ଖେତ୍କେ। ଆର୍ ଚାଉଲ୍କେ ଆସୁନ୍ ସାର୍ ଇଟା ବୁଇ ବାଟି ଦେଇଥିଲା ନ। ଇଟା ବାଟି ବୁଟା କରି ମୁଇଁ ଥୁଇ ଦେଇଛେଁ। ଟିକେ ଚିକନ୍ ହେଇଯା, ଟିକେ ଚିକନ୍ କରିଦଉଛେଁ। ଆପଣଙ୍କୁ ମୁଇଁ ଟୋଲ୍ ଭଜା ଆଉ ଭାଜର୍ ଶାଗ୍ର ଭଜାର ରେସିପି ଆଗରୁ ଦେଇଥିଲି, ନି ଜାନି ବୋଇଲେ ସେଟା ଟିକେ ଦେଖି ପକାବେ ଭିଜୁଆଲ୍ ଆଗରଟା। ଖରା ବେଶୀ ହଉଥିଲା, ସକାଲ ସକାଲ ଟିକେ ଯାଇଥିଲି, ହେଥିର୍ ଜଲ୍ଦି ପଲେଇ ଆସ୍ନି, ତଥାପି 10 ବାଜିଗଲାନ। ଏଟା ଜଲ୍ଦି ଟିକେ ଭଜା ଭୁଜି ଭାଜି ଦେମି ବୋଲଛେଁ। ଠିକ୍ ଅଛେ ଫ୍ରେଣ୍ଡ, ଆଜି ଏତ୍କିରେ ରଖୁଛେଁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କୁ କେନ୍ତା ଲାଗଲା, ଲାଇକ୍ ଆଉ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରି କରି ଜଣାବେ। ଆପଣମାନେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଗୁଟେ କଥା ଆପଣଙ୍କୁ କହେବାକେ ଚାହୁଁଛେଁ, ଯିଏ ବି ଲାଇକ୍ କରୁଛନ୍, ଲାଇକ୍ କରୁନ୍। ଡିସଲାଇକ୍‌କେ ଯେନ୍ ଡିସଲାଇକ୍ କରୁଛନ୍, ଡିସଲାଇକ୍ ନି କରବେ। ଆପଣମାନକେ ଯଦି ଭଲ୍ ନି ଲାଗବାର୍ ବେଲେ ମତେ କମେଣ୍ଟ କରି କରି ଜଣାବେ। ହେଲେ ଡିସଲାଇକ୍‌କେ ଟଚ୍ ନି କରବେ। ଡିସଲାଇକ୍ କରବା ଦ୍ୱାରା କାଣା ହଉଛେ କି, ଯେନ୍ଟା ଖରାପ୍ ଭୁଲ୍ ସେଟା ମୁଇଁ ଜାନି ନି ପାରବାର୍। ଆପଣମାନେ ଡିସଲାଇକ୍ ଦେଇଦେଲେ ଆଉ ଜଣଙ୍କର ମନ୍ ତ, ତାର୍ ମାନେ ମତଲବ୍ ସେ କାଣା ଭାବୁଥିବା, ଭଲ୍ ନି ଲାଗୁଥିବା ହେବା ଯେ ଡିସଲାଇକ୍ ଦିଆହେଇଛେ ବୋଲି ସେ ନି ଦେଖେନ। ହେଥିର୍ ଲାଗି ଆପଣମାନଙ୍କୁ ବହୁତ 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 ରିକ୍ୱେଷ୍ଟ କରୁଛେଁ ଯେ ଡିସଲାଇକ୍ କେବେ ବି ନି କରବେ, ଲାଇକ୍ କରବେ। ଯଦି ଆପଣଙ୍କୁ ଭଲ୍ ଲାଗବାର୍, କେନ୍ ବାବଦରେ ଭଲ୍ ଲାଗବାର୍ ଯେ ଆପଣ ମତେ ଜଣାବେ ବେଲେ ମୁଇଁ ସେଟାକେ ସୁଧରାବାର୍ ଲାଗି ଚେଷ୍ଟା କରମି। ଠିକ୍ ଅଛେ ଫ୍ରେଣ୍ଡ, ଆଜି ଲାଗି ଏତ୍କିରେ ରଖୁଛେଁ। ମୋର୍ ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରିକି ଜଣାବେ, ଆଉ ଲାଇକ୍ ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆପଣଙ୍କ ଫ୍ରେଣ୍ଡ ଆଉ ରିଲେସନ୍ ଭିତରେ ସେୟାର କରିଦେବେ ମୋର୍ ଭିଡ଼ିଓ ମାନେ। ଆପଣ ତ ଦେଖିଲେ, ଆଜି ମୁଇଁ ଆପଣଙ୍କୁ ସବୁ ଆମର୍ ଖେତ୍ ଆଡ଼େ ସବୁ ବୁଲାଲି, କେନ୍ତା ଲାଗଲା? ଠିକ୍ ଅଛେ, ମୁଇଁ ଇଟା ଯେନ୍ ଶାଗ୍ ସୁଗ୍ ଏନ୍‌ଛିନେ ଭଜା ଭୁଜି ଭାଜ୍‌ସି। ସକାଲେ ଖାଲି ଭାତ୍ ଆଉ ଡାଲ୍ ଟିକେ କରିଦେଇଥିଲି, ଆଉ ଏଟା ଛତି ଟିକେ ହେଇଛେ, ଛତି ଟିକେ କର୍ମି, ଆଉ ଏଟା ଟୁଲ୍ ଟିକେ ଫେର୍ କଟାକୁଟି କଲେ ଯା। ଠିକ୍ ଅଛେ ଫ୍ରେଣ୍ଡ, ଆଜି ଲାଗି ଏତ୍କି ରଖୁଛେଁ। ଜୟ ମା ସମଲେଇ, ବାଏ ବାଏ।